ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଜିର ସକାଲର ନାସ୍ତାରେ ମୁଇଁ ଆଲୁ ଚପ୍ ବନେଇଛେଁ। ତ ଚାଲୁନ୍, ସେ ଭିଡିଓଟା ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ପହଲା ତ ମୁଇଁ ପ୍ୟାନ୍ଟା ପ୍ରେସରରେ ଗରମ କଲି, ତାପରେ ଆଲୁ, 2 କେଜି ଆଲୁ ନେଇଛେଁ, ଆଉ ଆଲୁକେ ଟିକେ ବଡ଼ ବଡ଼ ସାଇଜ୍ରେ ମୁଇଁ କାଟିଛେଁ, ଯେହେତୁ ପ୍ରେସରରେ ସିଝାବାର ଅଛେ। ଫାର୍ଷ୍ଟ ତ ମଟର ଚନା ଦେଲି, ତାପରେ ଆଲୁକେ ଭଲ ଭାବେ ସଫା ପାଣିରେ ଧୁଇ ଦେଇକି, ନୁନ୍ ଟିକେ ଦେଇକି ଏଟାକେ ଦୁଇରୁ ତିନିଟା ସିଟି ମରେଇଦେବି। ସିଟି ମରେଇ ସାରିଲା ବେଲେ ମସ୍ତ ପୁରା ସିଝିଯିବା। ତ ଦେଖୁନ୍, ଆଲୁ ଛୋପାଟା ବି ମୁଇଁ ଛଡ଼େଇ ଦେଲି, ବଢ଼ିଆ ଭାବେ ସିଝି ଯାଇଛେ ଆଲୁଟା। ତାର୍ ଛୋପା ଛୋପି ସବୁ ଛଡ଼େଇ ଦେଇଛେଁ। ଏଇନେ ଦେଖୁନ୍, ସବୁ ସାମଗ୍ରୀ ମୁଇଁ ରେଡ଼ି କଲିନ। ଯେନ୍ ଯେନ୍ ଜିନିଷ୍ ବି ଆଲୁ ଚପ୍ରେ ଲାଗବା, ସେହି ଜିନିଷ୍ ମାନେ ମୁଇଁ ସବୁ ରେଡ଼ି କରି ରଖିଛେଁ। ଏବେ ଆଲୁକେ ଭଲ୍ ଭାବେ ଚିଟକି ଦେମା, ହାତରେ ପୁରା ଚିଟକିଟି ଦେମା ତାହାକେ। ଆଉ ଇନେ ଦେଖୁନ୍, ମଟର ଚନା, ବାଦାମ, ପିଆଜ, ତାପରେ ମସଲା ଲାଗି ଇନେ ଅଦା, ରସୁନ, କଞ୍ଚା ମିର୍ଚା ସବୁ, ଭୃସଙ୍ଗ ପତ୍ର, ସବୁ ଜିନିଷ୍ ମୁଇଁ ଇନେ ରଖିଛେଁ, ଯେନ୍ ଜିନିଷ୍ ବି ଆଲୁ ଚପ୍ରେ ଦରକାର। ତ ଚାଲୁନ୍, ଆଲୁ ଚପ୍ ବନାବା ଷ୍ଟାର୍ଟ କର୍ମା। ତ ଇନେ ଦେଖୁନ୍, ଗୁଟେ ଜାଗାରେ ମୁଇଁ ଆଲୁକେ, ସିଝା ଆଲୁକେ ଭଲ୍ ଭାବେ ହାତେ ଚିଟକି ଦଉଛେଁ। ଭଲ୍ ଭାବେ ସବୁକେ ଆମେ ପୁରା ଚିଟକି ଦେମା। ହାତରେ ଚିଟକିଲେ ବହୁତ ବଢ଼ିଆ ସୁବିଧା ହେସି, ତ ମୁଇଁ ହାତେ ଏକା କରୁଛେଁ। ଇନେ ମଟର ଚନା ବି ଦେଇଥିଲି, ତ ମଟର ଚନା ଆଉ ଆଲୁକେ ଭଲ୍ ଭାବେ ଇଏ କରିଦେମି, ସେ ତାମାନେ ଚିଟକିଟି ଦେବି। ତ ଇନେ ଦେଖୁନ୍, ଅଦା, ରସୁନ ଆଉ କଞ୍ଚା ମିର୍ଚାକେ ମୁଇଁ ହେମଦସ୍ତାରେ ଟିକେ ପେଷ୍ଟ ବନେଇ ଦଉଛେଁ ତାହାକେ। ଆଉ ଗୋଟେ କଡ଼େଇ ନେଲି, ତାପରେ ତେଲ୍ ଦେଲି। ତେଲ୍ ଗରମ ହେଇ ସାରିଲା ପରେ ଗୋଟା ଜିରା ଇନ ଦୁଇଟା ଦେଇ ଦେଇଛେଁ। ତାପରେ ଦେଲି ପିଆଜ, ଆଉ ପିଆଜକେ ଭଲ୍ ଭାବେ ଟିକେ ଭାଜି ଦେମା। ପିଆଜକେ ଲମ୍ବା ଲମ୍ବା କରି ନାଇଁ କାଟବେ, ଟିକେ ଛୋଟ ଛୋଟ ଟାଇପ୍ର କାଟବେ। ତ ମୁଇଁ ହେନ୍ତା ଏକା କାଟିଛେଁ। ତାପରେ ଇନ ଦେଲି ଭୃସଙ୍ଗ ପତ୍ର। ଭୃସଙ୍ଗ ପତ୍ର ଦେଇ ସାରିଲା ପରେ ଇନେ ମୁଇଁ ଯେନ୍ ରଖିଥିଲି ବାଦାମ, ବାଦାମକେ ବି ଇନେ ଦେଇଦେଲି। ବାଦାମକେ ଆଗରୁ ତେଲରେ ଫ୍ରାଏ କରିଦେଲେ ହେଇଥିତା, ବାକି ଏନ୍ତା ବି କରସନ୍, ତ ମୁଇଁ ଏନ୍ତା ଏକା କରିଦେଲି। ପିଆଜ ଉପରେ ବାଦାମ ଦେଲି, ତାପରେ ଇନେ ନୁନ୍ ଦେଲି ଆଉ ହଲ୍ଦିକେ ବି ଦେଇଦେଲି। ଆଉ ଇନେ ଭଲ୍ ଭାବେ ମସଲାଟା ରେଡ଼ି କର୍ମା, ଯେନ୍ଟା ଆଲୁ ଚପ୍ରେ ଲାଗ୍ବା ଇ ସବୁ ଜିନିଷ୍। ଆଉ ଇନେ ଯେନ୍ ଅଦା, ଲେସୁନ୍ ଆଉ ଇଟା କଞ୍ଚା ମିର୍ଚାକେ ଯେନ୍ ପେଷ୍ଟ ବନେଇଥିଲି, ଇନେ ତାହାକେ ବି ଆଡ଼୍ କରିଦେଲି। ସବୁକେ ଭଲ୍ ଭାବେ ମିକ୍ସ କରିଦେମା। ଆଉ ଇନେ ନେଇଛେ ମୁଇଁ ପ୍ୟାକେଟ୍ ବାଲା ଗରମ ମସଲା, ତ ଇଟା ଗରମ ମସଲା ପ୍ୟାକେଟ୍ ବି ଇନେ ଦେଇଦେଲି। ଆଉ ଆଲୁ ଚପ୍ରେ ତ ବେଷ୍ଟ ପୁରା ଗରମ ମସଲା। ଗରମ ମସଲା ନାଇଁ ଦେଲେ ଆଲୁ ଚପ୍ର କିଛି ବାସ୍ନା ନାଇଁ ଆସେ। ତ ତାପରେ ଦେଖୁନ୍, ଯେନ୍ ସିଝା ଆଲୁ ଆଉ ମଟର ଚନାକେ ଯେନ୍ ମୁଇଁ ସିଝେଇକି ହାତେ ଚିଟକିକି ରଖିଥିଲି, ତ ଇନେ ତାହାକେ ବି ଦେଇଦେଲି ଆଉ ଭଲ୍ ଭାବେ ସବୁଆଡ଼େ ମିକ୍ସ କରିଦେମା। ତାପରେ ଗୁଟେ କଡ଼େଇରେ ମୁଇଁ ତେଲ୍ ଗରମ କରିଥିଲି, ଯେନ୍ଟାକି ଆଲୁ ଚପ୍ ଛାନବାର ଅଛି। ତ ଦେଖୁନ୍, ଗୁଟେ ଜାଗାରେ ମୁଇଁ ଏବେ ନଉଛେଁ ବେସନ୍, ଆଉ ବେସନଟା ନେଇ ସାରିଲା ପରେ ଇନେ ଟିକେ ନୁନ୍ ଦେମା, ତାପରେ ଟିକେ ଖାଇବା ସୋଢ଼ା ପକାମା। ସୋଢ଼ା ଦେଇ ସାରିଲା ପରେ ଇନେ ପାଏନ୍ ଦେଇକି ଭଲ୍ ଭାବେ ଗୁଲେଇ ଦେମା। ଗୋଟେ ଚାମଚ ସାହାଯ୍ୟରେ ଭଲ୍ ଭାବେ ମିକ୍ସ କରିଦେମା, ସବୁଆଡ଼େ ଯେନ୍ତା ଲାଗିପାରବା ତାର୍ ନୁନ୍ ଆଉ ସୋଢ଼ାଟା। ତ ବେଟରଟା ରେଡ଼ି ହେଇଗଲା। ଆଉ ଇଟା କଲା ବେଲେ ନା ବେଶୀ ମୋଟା ହେଲେ ପଛେ ଚଲବା, ବାକି ପତଲା ନାଇଁ କରବେ। ପତଲା ହେଲା ବେଲେ ବିଲକୁଲ ବି ଆଲୁ ଚପ୍ଟା ଭଲ୍ ନାଇଁ ହୁଏ। ତ ଇଟାକେ ଯେତେବେଲେ ଗୁଲବାର୍ ଥିସି ନା, ଇଟା ମୋଟା କରି କରି ଏକା ଗୁଲବେ ବେସନଟା। ତାପରେ ଦେଖୁନ୍, ଇଆଡ଼େ ମୁଇଁ ଗୁଟେ ସାଇଡ଼୍ରେ ଗୁଟେ ପ୍ଲେଟ୍ରେ ଆଲୁ ଚପ୍ ବନାବାର୍ ଲାଗି ମୁଇଁ ରେଡ଼ି କରିଦେଲିନ। ଆର୍ ପହିଲା ତ ଇଟା ଗୋଲ୍ ଗୋଲ୍ କରି ରଖିଦେମି ବେଲେ ସିନା ସୁବିଧା ହେବା। ତ ଭାବଲି ଆଉ ଏନ୍ତା ଗୋଲ୍ ଗୋଲ୍ କରି ଏକା ରଖିଦେଲି। ତ ଦେଖୁନ୍, ଚାରିଟା ମୁଇଁ ଗୋଲ୍ ଗୋଲ୍ କରି ବନେଇଦେଲି ପହେଲା। ଆଉ ଯେନ୍ ବେସନଟା ନେଇଥିମା ନା, ସେ ବେସନରେ ଆଲୁ ଗୋଲଟାକେ ତାର୍ ଉପରେ ଦେଇକି ଭଲ୍ ଭାବେ ମିକ୍ସ କରିକି, ସେ ଇଟା ବେସନଟାକେ ବୁଥି ଦେଇକରି ତେଲରେ ଛାନିଦେମା। ତ ଦେଖୁନ୍, ହେନ୍ତା ଏକା ମୁଇଁ ପହେଲା ଚାରିଟା ବନେଇଛେଁ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ପୁରା, ଆଉ ବହୁତ ବଢ଼ିଆ ବି ହେଇଗଲା। ତେଲ୍ ଗରମ ହେବାର କଥା, ଗରମ ଯଦି ତେଲ୍ ଅଛେ ବେଲେ ଜଲ୍ଦି ହେଇଯାଏସି। ତ ଦେଖିପାରୁଥିବେ ଆପଣମାନେ, କେଡ଼େ ସୁନ୍ଦର ହିସାବେ ଆଲୁ ଚପ୍ଟା ରେଡ଼ି ହେଇଗଲା। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଦେଖୁନ୍, ବହୁତ ସୁନ୍ଦର ହେଇଛେ ଆଲୁ ଚପ୍ଟା। ଆପଣମାନେ ଏନ୍ତା କରି ଏକା ବନାବେ। ଦେଖୁନ୍, ଭିତରେ ବି ବଢ଼ିଆ ହେଇଛେ, ବାହାରେ ବି ବହୁତ ବଢ଼ିଆ ହେଇଛେ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? I Hope ସମସ୍ତେ ଭଲ୍ ଥିବେ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହ ଓ ଭଲ୍ ପାଇବାର୍। ତ ଆଜି ଦିନ ହେଇଗଲାନ ଜାନୁଆରୀ 1 ତାରିଖ, ମାନେ ନବବର୍ଷ, ନୂଆ ବର୍ଷ। ଆପଣମାନେ ନ୍ୟୁ ଇୟର୍ ମାନୁନ୍ ଆଉ ସମସ୍ତଙ୍କୁ ଦିଲ୍ ସେ ପ୍ୟାର ସେ ହ୍ୟାପି ନ୍ୟୁ ଇୟର୍। ତ ନ୍ୟୁ ଇୟର୍ଟା ମାନୁନ୍, ସେଲିବ୍ରେଟ୍ କରୁନ୍। ଆମେ ବି ଘରେ ସେଲିବ୍ରେଟ୍ କରୁଛୁଁ। କିଛି ତ ଆମର୍ ପ୍ଲାନିଂ ନି ଥାଇ ବାହାରକେ ଯିବାର୍। ମୁଇଁ ଘରେ ଯେନ୍ଟା ବି ରେସିପି ବନାଏ କିମ୍ବା ଜାଣା ବି କରେ, ଆପଣମାନଙ୍କୁ ଭିଡ଼ିଓଟା ସେୟାର କରମି। ମୋର୍ ଭିଡ଼ିଓକେ ବିନା ସ୍କିପ୍ରେ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିବେ। ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ହେ ଗାଇସ୍, ଦେଖୁନ୍, ଏବେ ମୁଇଁ ସବୁ ରନ୍ଧା ବଢ଼ାଟା ଷ୍ଟାର୍ଟ କଲିନ। ଆଉ ପହଲା ତ ନାସ୍ତା ନୁସ୍ତି କଲୁ, ତାପରେ ରନ୍ଧା ବଢ଼ାଟା ବି ଷ୍ଟାର୍ଟ କରିଦେଲିନ। ଆଉ ଆଜି ରାନ୍ଧୁଛେଁ ମୁଇଁ ମଟନ୍, ଯେନ୍ଟା କି କଷି ମାଂସ। ପହଲା ତ ଦାଏଲ୍ଟା ବସାଲି, ଭାତ୍ ଛାନ୍ଲି, ଦାଏଲ୍ଟା ବସେଇଛେଁ। ଆଉ ସାଇଡ଼୍ ହେଟା ଟମାଟର୍ ଖଟା ବନାମି, ତ ପିଆଜ୍କେ ମୁଇଁ ପହଲା ଭାଜୁଛେଁ। ପିଆଜ୍ ଭାଜି ସାରିଲା ପରେ ଟମାଟର୍ ଖଟା ଟିକେ ବନେଇଦେବି। ଆଉ ଇଆଡ଼େ ଦାଏଲ୍ଟା ବସେଇଛେଁ। ତ ଦେଖୁନ୍, ଏନେ ଟମାଟର୍କେ ବି ଦେଇଦେଲି। ଆଉ ନୁନ୍ ହଲ୍ଦି ଦେଇକି ଟମାଟର୍ ସାଧା ଯେନ୍ତା ଖଟା ବନାସନ୍, ହେନ୍ତା ସାଧା ଖଟା ବନେଇ ଦେଇଛେଁ। ତାପରେ ଏବେ ମଟନ୍ ରାନ୍ଧବାର୍ଟା ଷ୍ଟାର୍ଟ କରିମି। ତ ଏନେ ମଟନ୍ ରାନ୍ଧବାର୍ ଲାଗି ବି ମସଲାଟା ମୁଇଁ ରେଡ଼ି କଲିନ। ମସଲା ନେଇଛେଁ ସାଧାଟା, ଯେନ୍ଟାକି ପିଆଜ୍, ରସୁନ୍ ଆଉ ଶୁଖା ମିର୍ଚା, ଅଦା, ଜିରା। ତ ଏନେ ରାନ୍ଧବାର୍ ବି ଷ୍ଟାର୍ଟ କଲିନ। ଆଜି ନା ପ୍ରେସର୍ରେ ରାନ୍ଧମି ଭାବୁଛେଁ। ଆଉ ପ୍ରେସର୍ଟା ବସେଇଦେଲିନ। ତାପରେ ମସଲାକେ ଇଟା ଫ୍ରାଏ କରମି। ମସଲାରେ ନୁନ୍, ହଲ୍ଦି ଜଣା ବି ଦେବାର୍ କଥା ଦେଇଦେଲି। ଆଉ ମାଂସକେ ଅଧା ଲୋକ୍ ଇଟା ତେଲ୍ରେ ଭାଜି ଆନସନ୍, ତାପରେ ମସଲାକେ ଦେସନ୍। ଆମେ ହେନ୍ତା ନାଇଁ କରୁ। ଖାଲି ଯେନ୍ଟାକି ମସଲା ଉପରେ ମାଂସଟା ଦେଲେ ଗୁଟେ ଅଲଗା ବାସ୍ନା ଆଏସି। ଆଉ ହେନ୍ତା କରି ରାନ୍ଧଲେ ଗୁଟେ ଅଲଗା ବାସ୍ନା ଆଏସି। ବହୁତ ଲୋକ୍ ବହୁତ ପ୍ରକାର ରାନ୍ଧସନ୍, ଆମେ ଏନ୍ତା ଏକା ରାନ୍ଧସୁଁ। ତ ଆଜି କିଚେନ୍ରେ ରାନ୍ଧୁଛେଁ, ନାଇଁ ତ ସବୁଦିନ ତ ମାଛ ମାଂସ ହେଲେ ମୁଇଁ ବାହାରେ ରାନ୍ଧସି। ବାକି ଆଜି ପ୍ରେସର୍ ରାନ୍ଧମି ବେଲେ ବେଶୀ କାନ୍ଥିକି ନି ଛିଚ୍ରେ ଭାବଲି, ଆଉ ଏଇଟା ପ୍ରେସର୍ରେ ଏକା ରାନ୍ଧୁଛେଁ। ଆଉ ଇ ମାଂସକେ ତ ଏକା ପ୍ରେସର୍ ରାନ୍ଧବାର୍ କଥା, ବେଶୀ ବଢ଼ିଆ ଭଲ୍ ଭାବେ ସିଝସି, ଦୁଇ ତିନି ଚାରିଟା ସିଟି ମରିଦେବେ ବୋଲେ। ତ ହେ ଗାଇସ୍, ଏବେ ମାଂସକେ ବି ଭଲ୍ ଭାବେ ସିଝେଇ ଦେଲି। ମସଲା ଫାର୍ଷ୍ଟ ଦେଲି, ତାପରେ ମାଂସକେ ଭଲ୍ ଭାବେ ପୁରା ସିଝେଇ ଦେଲି, ମସଲାରେ ଫ୍ରାଏ କରିଦେଲି। ଆଉ ଇନେ ମାଂସ ସିଝି ସାରିଲା ପରେ ମୁଇଁ ତ ପ୍ରେସର୍ ରାନ୍ଧୁଛେଁ ବେଲେ ବେଶୀ ମାଂସକେ ନି ଭାଜବାର୍। ପ୍ରେସର୍ରେ ଦୁଇରୁ ତିନିଟା ସିଟି ମରେଇଦେବି ବେଲେ ମାଂସ ଭଲ୍ ଭାବେ ସିଝିଯିବା ଆଉ ଖାଇଲା ବେଲେ ବି ବହୁତ ଟେଷ୍ଟ ଲାଗ୍ବା। ତ ମୁଇଁ ଆଜି ପ୍ରେସର୍ରେ ରାନ୍ଧୁଛେଁ, ବେଶୀ ସିଟି ନାଇଁ ମାରେ, ଦୁଇରୁ ତିନିଟା ସିଟି ଦେମି। ତାପରେ ଆପଣମାନଙ୍କୁ ଦେଖଉଛେଁ ମାଂସଟା କେନ୍ତା ଦିଶଲା ଯେ। ତ ଭଲ୍ ଭାବେ ତ ପାଏନ୍ ଦେଇଦେଲି, ତାପରେ ମିକ୍ସ କରି ଇଆଡ଼୍ ସିଆଡ଼୍ ଘାଣ୍ଟି ଦେଲି। ଆଉ ଇନେ ଯେନ୍ ପ୍ରେସର୍ ଢଙ୍କନ୍ଟାକେ ଏବେ ଦେଇଦେମା, ଆଉ ତିନି ଚାରିଟା ସିଟି ମରେଇଦେମା। ତାପରେ ଚାଲୁନ୍ ଦେଖମା ଆଗକେ କେନ୍ତା କାଣା ହଉଛି ଯେ। ଦେଖୁନ୍। ତ ହେ ଗାଇସ୍, ଏବେ ସବୁ ମୋର୍ ମାଂସଟା ରେଡ଼ି ହେଇଗଲା। ଆଉ ଆସୁନ୍ ଦେଖମା କେନ୍ତା କାଣା ହେଇଛେ ଭିତରେ ଯେ। ତ ଦେଖୁନ୍, ଏବେ ଢଙ୍କୁଣୀକେ ମୁଇଁ ଖୋଲିଦେଲି, ପ୍ରେସରର ଢଙ୍କୁଣୀ। ଦେଖିପାରୁଥିବେ, ବହୁତ ସୁନ୍ଦର ଦିଶୁଛେ, ସିଝିଛେ ପୁରା ମାଂସ, ମସ୍ତ ସିଝିଛେ ପୁରା। ଲାଷ୍ଟରେ ଧନିଆ ପତ୍ର ଟିକେ ମୁଇଁ ମାଂସରେ ଦେଇ ଦଉଛେଁ, ତାର ବାସ୍ନା ମସ୍ତ ଆସବା ବୋଲି। ଦେଖୁନ୍, ପୁରା ହେଇଗଲା ମୋର୍ ମଟନ୍ କଷି ମାଂସ ଝୋଲ। ତାର ଝୋଲ ତ ମସ୍ତ ଲାଗ୍ସି, ତ ସେଥିର୍ଲାଗି ମୁଇଁ ଟିକେ ଝୋଲ ରଖିଛେଁ ପାଣିଆ ଟାଇପ୍ର। ହେଇଗଲା ମୋର୍ ମଟନ୍ ରେଡ଼ି। ହେ ଗାଇସ୍, ଆମେ ଏବେ ଖାନା ଖାଏମୁ ଆଉ ମମି କିଚେନ୍ରେ ଅଛନ୍, ତ ଚାଲୁନ୍ ଆମେ ଖାଏମା। ଆଉ ମତେ ବି ବହୁତ ସେ ଭୋକ୍ ବି କଲାନ। ବନି, ତତେ ଭୋକ୍ କଲାନ? ହଁ। ବନିକେ ବି ଭୋକ୍ କଲାନ, ତ ଚାଲୁନ୍ ମମିକେ ମାଗମା। ତାପରେ ଯିମା କିଚେନ୍କେ। ମମି, ଭାତ ବାଢ଼ଲନ? ହଁ। ଏତେ ଭାତ ଖାଇବୁ ତ? ହଁ, ଏତେ ଖାଏମି। ମଟନ୍? ମଟନ୍ ଟିକେ କମ୍ ଦେବ, ଆଉ ଝୋଲ୍ ବେଶୀ ଟିକେ ଦେବ। ତ ଦେଖୁନ୍, ଖାନା ରେଡ଼ି। ତାପରେ ଚାଲୁନ୍ ଆମେ ଖାଏମା। ତ ହେ ଗାଇସ୍, ଏବେ ସବୁ ମୋର୍ ରନ୍ଧାବଢ଼ା ସାରିଦେଲି ଆଉ ଟାଇମ୍ ହେଇଗଲାନ 11:30। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଏଣ୍ଡ କରୁଛେଁ ନ, ଦେଖା ହମା ଗୁଟେ ନେକ୍ସଟ ଭିଡ଼ିଓରେ। ରହେଲି, ଜୁହାର।